ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆରୁ ଆଜି ଆପଣମାନେ ଜାଣିପାରବେ ଯେ ଧାନ ମଣ୍ଡି କେବେ ଖୁଲବା ଓ କେତେ ତାରିଖ ଦିନ ଟୋକନ୍ ଦେବାର ଆରମ୍ଭ ହେଇଯିବା ଓ ଆପଣମାନେ କେନ୍ତା କରି ଆପଣମାନେ ନିଜର ମୋବାଇଲ ମାଧ୍ୟମରେ, SMS ମାଧ୍ୟମରେ ବା ମେସେଜ ମାଧ୍ୟମରେ ଆପଣମାନେ କେନ୍ତା କରି ଜାଣିପାରବେ ଓ କେଭେ ଆପଣମାନେ ଟୋକନ୍ ପାଇପାରବେ, ଧାନ ବିକ୍ରି କରିପାରବେ। ଯେନ୍ଟାକି ଆପଣମାନେ ଜାଣିଥିଲେ ଯେ ଗଲା ବର୍ଷ ନଭେମ୍ବର 20 ତାରିଖରୁ ଯେନ୍ଟାକି ଟୋକନ୍ ଲିଷ୍ଟ ଆସିଯାଇଥିଲାନେ ଓ ମେସେଜ ବି ଯେନ୍ଟାକି ଆସିଯାଇଥିଲାନ ଓ ଆପଣମାନେ ଡିସେମ୍ବର 1 ତାରିଖରୁ ବା ପହେଲା ଠାନୁ, ଡିସେମ୍ବର 1ରୁ ଯେନ୍ଟାକି ଆପଣମାନେ ଧାନ ବିକ୍ରି କରିପାରିଥିଲେ। ସେ ବିଷୟରେ ଯେନ୍ଟାକି କଥା ହେମା ଦର୍ଶକ ବନ୍ଧୁ। ପହେଲା ତ ଆପଣମାନେ ଆମର୍ ଖବରକାଗଜ ମାଧ୍ୟମରେ ଯେନ୍ଟାକି ଜାଣବାର ଆଗରୁ ପହେଲା ଆପଣମାନେ ଆମର୍ କନକ ନ୍ୟୁଜ୍ରେ ଆପଣମାନେ ଯେନ୍ଟା ଭିଡ଼ିଓ ଟିକେ ଦେଖିପାରବେ ଓ ଭିଡ଼ିଓ ଆପଣମାନେ ଟିକେ ଦେଖୁନ୍। ଆସନ୍ତା 20ରୁ ଆରମ୍ଭ ହେବ ଖରିଫ ଧାନ କିଣା ଏବଂ ବରଗଡ଼ ଜିଲ୍ଲାରୁ ହିଁ ଏ ଧାନ କିଣା ଆରମ୍ଭ ହେବ। ଏ ବାବଦରେ ସୂଚନା ଦେଇଛନ୍ତି। ଦର୍ଶକ ବନ୍ଧୁ, ଆପଣମାନେ ଯେନ୍ଟାକି କନକ ନ୍ୟୁଜ୍ର ଯେନ୍ଟାକି ଆମର ଖବର ଯେନ୍ଟାକି ଆପଣମାନେ ଜାଣିପାରଲେ, ସତ୍ କଥାଟା ଆପଣମାନେ କେତେ ତାରିଖ ଖୁଲବା କାଣା ଆପଣମାନେ ଯେନ୍ଟାକି ଜାଣିପାରଲେ। ଏବେ ଆମେ ଜାଣିପାରମା, ଆପଣମାନଙ୍କୁ ମୁଇଁ ଯେନ୍ଟାକି କହବାକେ ଯାଉଛେଁ, ଯେନ୍ଟାକି ଖବରକାଗଜ ମାଧ୍ୟମରେ ବା ନ୍ୟୁଜ୍ ମାଧ୍ୟମରେ ଯେନ୍ଟାକି ଆପଣମାନଙ୍କୁ ମୁଇଁ ଜଣାବାକେ ଚାହୁଁଛେଁ ଯେ ଆପଣମାନେ କେନ୍ତା କରି ଜାଣିପାରବେ ସଠିକ୍ ଇନଫରମେସନ୍ ବା ସଠିକ୍ କଥା କେନ୍ତା ଆପଣମାନେ ଜାଣିପାରବେ। ଆପଣମାନେ ଦେଖିପାରୁଥିବେ ଯେନ୍ଟାକି ଆପଣମାନଙ୍କର ଲାଗି ମୁଇଁ ଯେନ୍ଟାକି ଖବରକାଗଜ ଆଣିକରି ଆଇଛେଁ ଓ ଆପଣମାନେ ଦେଖିପାରୁଥିବେ ଯେନ୍ଟାକି ଆସନ୍ତା 20 ତାରିଖରୁ ଆରମ୍ଭ ହେବ ଖରିଫ ଧାନ କିଣା ଓ ସୂଚନା ଦେଲେ ସମବାୟ ମନ୍ତ୍ରୀ ପ୍ରଦୀପ ବଳ ସାମନ୍ତ। ଯେନ୍ଟାକି ସୂଚନା ଦେଇ ସାରିଛନ୍ ଆମର ପ୍ରଦୀପ ବଳ ସାମନ୍ତ। ଓ ବରଗଡ଼ ଜିଲ୍ଲାରୁ ଆରମ୍ଭ ହେବ ଧାନ କିଣା, ଯେନ୍ଟାକି ପହେଲା କରି ତ ବରଗଡ଼ ଜିଲ୍ଲାରୁ ଯେନ୍ଟାକି ଧାନ କିଣା ଆରମ୍ଭ ହେବ ଓ ଧାନ ସଂରକ୍ଷଣ ପାଇଁ ମଣ୍ଡିରେ ଅତ୍ୟାଧୁନିକ ବ୍ୟବସ୍ଥା ହୋଇଛି। ଧାନ କିଣା ବିକା କରବାର୍ ଲାଗି ଯେନ୍ଟାକି ମଣ୍ଡିରେ ଅତ୍ୟାଧୁନିକର ଯେନ୍ଟାକି ମଣ୍ଡିର ବ୍ୟବସ୍ଥା କରାଯାଇଛେ ଓ 2 ବର୍ଷ ମଧ୍ୟରେ 100ଟି ମଡେଲ ମଣ୍ଡି ପାଇଁ ନିଷ୍ପତ୍ତି ହୋଇଛି। ଏକମ ପର୍ଯ୍ୟାୟରେ 38ଟି ମଡେଲ ମଣ୍ଡି ସ୍ଥାପନ ପାଇଁ ଟେଣ୍ଡର ହୋଇ କାର୍ଯ୍ୟ ଆରମ୍ଭ ହୋଇଛି। ଯେନ୍ଟାକି ଆପଣମାନେ ଜାଣିପାରିଲେ, 38ଟା ମଡେଲ ମଣ୍ଡି ଯେନ୍ଟାକି ସ୍ଥାପନ ହେଇକରି ଯେନ୍ଟାକି କାର୍ଯ୍ୟ ଆରମ୍ଭ କରିଛନ୍, ଯେନ୍ଟାକି ନୂଆ ନୂଆ ମଣ୍ଡି ତିଆରି କରୁଛନ୍। ଏବେ ଦେଖମା, ଚଳିତ ବର୍ଷ ଆର୍ଥିକ ବର୍ଷରେ 80ଟି ସମବାୟ ସମିତିରେ 200 ମେଟ୍ରିକ୍ ଟନ୍ କ୍ଷମତା ବିଶିଷ୍ଟ ଗୋଦାମ ଗୃହ ନିର୍ମାଣ ପାଇଁ 20 କୋଟିର ବ୍ୟୟ ବରାଦ ହୋଇଛି। 973ଟି ସମବାୟ ସମିତି RMCରେ 516 କୋଟି ଟଙ୍କା ବ୍ୟୟରେ ଭିତ୍ତିଭୂମି ବିକାଶ ପାଇଁ କାର୍ଯ୍ୟ ଆରମ୍ଭ ହୋଇଛି। ଯେନ୍ଟାକି ଆପଣମାନେ କେତେ ଖର୍ଚ୍ଚ ହଉଛି ଆପଣମାନେ ଜାଣିପାରୁଛନ୍। ସୂଚନା ଥାଉ କି ଚଳିତ ବର୍ଷ ରେକର୍ଡ ସଂଖ୍ୟକ ଚାଷୀ ପଞ୍ଜୀକରଣ କରିଛନ୍ତି ଓ 19,76,000 ଚାଷୀ ପଞ୍ଜୀକରଣ କରିଥିବା ଜଣାପଡ଼ିଛି। ଯେନ୍ଟାକି ଇ ବର୍ଷ ଗଲା ବର୍ଷ ଠାନୁ ଅଧିକ ଚାଷୀ ଯେନ୍ଟାକି ପଞ୍ଜୀକରଣ କରିଛନ୍ ଓ ଅଧିକ ଚାଷୀ ଯେନ୍ଟାକି ଟୋକନ୍ ଲଗେଇଛନ୍। ସେ ଭିତରେ କେତେ ଲୋକ୍ କରିଛନ୍? 19,76,000 ଚାଷୀ ଯେନ୍ଟାକି ପଞ୍ଜୀକରଣ କରିଛନ୍, ଟୋକନ୍ର ପଞ୍ଜୀକରଣ କରିଛନ୍ ଧାନ ବିକବାର୍ ଲାଗି। ଓ ମିଡିଲ୍ ମ୍ୟାନ୍ ଫାଇଦା ନେବା ପାଇଁ e-KYC ଲାଗୁ କରାଯାଇଛି ଓ ଇ ଫାଇଦା ନେବାର୍ ଲାଗି ଯେନ୍ଟାକି ସରକାର ଯେନ୍ଟାକି e-KYCର ବି ଯେନ୍ଟାକି ବ୍ୟବସ୍ଥା କରିଛନ୍। ଗତ ବର୍ଷ ଠାରୁ ଧାନର ମୂଲ୍ୟ କୁଇଣ୍ଟାଲ ପ୍ରତି 3100 ଟଙ୍କାକୁ ବଢ଼ିଥିବାରୁ ଏ ବର୍ଷ ଅଧିକ ଚାଷୀ ପଞ୍ଜୀକରଣ କରିବାକୁ ଆଗ୍ରହୀ ଥିଲେ। ଯେନ୍ଟାକି ଆପଣମାନେ ଜାଣିପାରୁଛନ୍, ଗଲା ବର୍ଷ ଠାନୁ 3100 ଟଙ୍କା ବୋନସ୍ ସହିତ ଯେନ୍ଟାକି 3100 ଟଙ୍କା ବଢ଼ିଥିବାରୁ ଇ ବର୍ଷ ବହୁତ ଚାଷୀ ଯେନ୍ଟାକି ଆଗ୍ରହୀ କରି ଯେନ୍ଟାକି ଟୋକନ୍ ଲଗେଇଛନ୍ ଓ ଧାନ ବିକବାର୍ ଲାଗି ଆଗ୍ରହୀ ଅଛନ୍। ମାତ୍ର ଉତ୍ତରାଧିକାରୀ ପ୍ରମାଣପତ୍ର ଭାବେ ବଂଶାବଳୀ ପ୍ରମାଣପତ୍ର ଓ ଅନୁମତି ପତ୍ରର ଗୋଲକ ଧନ୍ଦା ଭିତରେ ଚାଷୀ ନିୟନ୍ତା ହୋଇ ପଡ଼ିଥିଲେ। RIଙ୍କ ଠାରୁ ବଂଶାବଳୀ ଓ ପ୍ରମାଣପତ୍ର ଆଣିବା ଓ ଭାଇ ଭାଇ ବିବାଦରେ ଅନୁମତିପତ୍ର ଆଣିବା ଜଟିଳ ବ୍ୟବସ୍ଥା ଭିତରେ ଚାଷୀ ହତାଶର ହୋଇଥିଲେ। ଅନେକ ଚାଷୀ ଏହି ସମସ୍ୟା କାରଣରୁ ପଞ୍ଜୀକରଣ କରିପାରିନଥିଲେ। ବହୁତ କଷ୍ଟରେ ଯେନ୍ଟାକି ଚାଷୀମାନେ ଯେନ୍ଟାକି ପଞ୍ଜୀକରଣ କରିଛନ୍ ଓ ଅସନ୍ତୋଷ ବଢ଼ିବା ପରେ ଅନୁମତି ଆବଶ୍ୟକ ନାହିଁ, ସ୍ୱଘୋଷଣା ପତ୍ର ଦେଇ ପଞ୍ଜୀକରଣ ହୋଇପାରିବ ବୋଲି ଘୋଷଣା କରିଥିଲେ। ଏହା ପରଠାରୁ ପଞ୍ଜୀକରଣ ଦ୍ରୁତ ଗତିରେ ବଢ଼ି ଚାଲିଲା ଓ ଚାଷୀ ସ୍ୱଘୋଷଣା ପତ୍ର ଦେଇ ପଞ୍ଜୀକରଣ କରିଥିଲେ। ଯେନ୍ଟାକି ଆପଣମାନେ ଜାଣିଲେ, ବହୁତ କଷ୍ଟରେ ଯେନ୍ଟାକି ଚାଷୀମାନେ ବହୁତ ପଞ୍ଜୀକରଣ କରିଛନ୍। ସେ ଭିତରେ ଆମେ ଦେଖମା ବୋଲେ ବି ଯେନ୍ଟାକି 19,76,000 ଚାଷୀ ଯେନ୍ଟାକି ପଞ୍ଜୀକରଣ କରିଛନ୍। ଓ ଆପଣମାନେ ବି ଯେନ୍ଟାକି ଇ ବର୍ଷ ଆଉ ଯେନ୍ଟାକି 99 ଟଙ୍କା ଯେନ୍ଟାକି ସରକାର ବଢ଼େଇ ଦେଇଛନ୍। ଆମେ ଯଦି ଦେଖମା ବୋଲେ ଇ ବର୍ଷ ଆପଣମାନେ 3199 ଟଙ୍କା ଯେନ୍ଟାକି ଧାନ ମଣ୍ଡିରେ ବିକ୍ରି କରିପାରବେ। ବହୁତ ବଢ଼ିଆ କଥା, ଆପଣମାନେ ଜାଣିପାରିଲେ ଯେ କେତେ ତାରିଖ ଦିନ ଯେନ୍ଟାକି ମଣ୍ଡି ଖୋଲବା ଓ ଆପଣମାନେ ଯେନ୍ଟାକି ଟୋକନ୍ ପାଇପାରବେ। ଜାଣିପାରିଲେ ଯେନ୍ଟାକି ଆସନ୍ତା 20 ତାରିଖ ବୋଲେ ଆମର୍ ନଭେମ୍ବର 20 ତାରିଖ ଯେନ୍ଟାକି ମଣ୍ଡି ଷ୍ଟାର୍ଟ ହେବାକେ ଯାଉଛେ ଓ ଆପଣମାନେ 16, 17, 18 ତାରିଖ ଭିତରେ ଯେନ୍ଟାକି ଆପଣମାନଙ୍କର ପାଖେ ଆପଣମାନଙ୍କର ମୋବାଇଲରେ ଯେନ୍ଟା ରେଜିଷ୍ଟ୍ରେସନ୍ କରିଛନ୍, ଯେନ୍ ନମ୍ବର ଦେଇଛନ୍, ସେ ରେଜିଷ୍ଟ୍ରେସନ୍ ନମ୍ବରରେ ଆପଣମାନଙ୍କର ପାଖେ SMS ଆସିଯିବା। ମେସେଜ୍ ଆସିଗଲେ ଆପଣମାନେ ଜାଣିପାରବେ ଯେ ଆପଣଙ୍କର ଟୋକନ୍ କେତେ କୁଇଣ୍ଟାଲ ଆସିଛି ଓ ଆପଣମାନେ କେତେ ତାରିଖ ଦିନ ଯେନ୍ଟାକି ଧାନକେ ନେଇକରି ମଣ୍ଡିରେ ବିକ୍ରି କରିପାରବେ ବା ଆପଣଙ୍କର ଗୋଲାରେ ଯେନ୍ଟାକି କିମ୍ବା ସୋସାଇଟିରେ ଆପଣମାନେ ଯେନ୍ଟାକି ବିକ୍ରି କରିପାରବେ। ଆପଣମାନକେ ଆମର ଇନଫରମେସନ୍ କେନ୍ତା ଲାଗଲା, ଜରୁର କମେଣ୍ଟ ମାଧ୍ୟମରେ ଜଣାବେ। ଯଦି ଭଲ୍ ଲାଗୁଛେ, ଜରୁର ଲାଇକ୍, ସବସ୍କ୍ରାଇବ୍ କରବାର ନାଇଁ ଭୁଲବେ ଓ ଆମର ଚ୍ୟାନେଲ୍କେ ହାଇପ୍ କରବେ। ହାଇପ୍ କଲେ ଆପଣମାନଙ୍କର ଲାଗି ଆଉ ନୂଆ ନୂଆ ଭିଡ଼ିଓ ବି ଯେନ୍ଟାକି ଆମେ ଆନିକରି ଆସ୍ମୁ। ନମସ୍କାର।